ଶ୍ରୀଙ୍କର କୀର୍ତ୍ତନ କରୁଥିସନ୍ ଆର୍ ମଝିରେ ଦୁର୍ଘଟଣା ଘଟି ଯାଇଛେ ବନ୍ଧୁମାନେ। क्या? ଜଣେ ଲୋକ୍ ଇତିଶ୍ରୀଙ୍କର କୀର୍ତ୍ତନ କରୁଥିସନ୍ ଆଉ ସାଇଡ୍‌ରେ ଦେଖୁଥିସନ୍ ଆଉ ତାକର ଉପରେ ଡେକ୍ ପଡ଼ି କରି ମୁଡ୍ କାନ୍ ମାନେ ଖଣିଆ ଟଣିଆ ହେଇକରି ଯାହା ତାହା ହେଇଯାଇଛି। ତ ଏଇ ଜିନିଷଟା ଦେଖବାକେ ମିଲୁଛେ। ହଁ ବନ୍ଧୁମାନେ, ଜୁହାର ସବକେ, ସ୍ୱାଗତ କରୁଛେଁ ନୂଆ ଭିଡିଓକେ। ଇତିଶ୍ରୀଙ୍କର ଆପଣ ନିହାତି ଜାନିଥିବେ, କେନ୍ତା ନି ଜାନିବେ, କମ୍ ବ୍ୟାକ୍ ହେଇଛନ୍ ଆଉ ସେଟା ବି ଆପଣମାନେ ଜାନିଥିବେ। ତ ଘଟଣାଟା ହଉଛି ବନ୍ଧୁମାନେ, ଇତିଶ୍ରୀଙ୍କର ଦିଦି କୀର୍ତ୍ତନ କରୁଥିସନ୍ ଆଉ ମଝିରେ ହଠାତ୍ ଗୀତ ଗାଉଥିସନ୍ ଆଉ ଚୁପ୍ ପଡ଼ି ଦେସନ୍। ମୁଇଁ ଭାବସି କାଣା ହେଇଗଲା କେଁ ବୋଲି। କାଣା କେନ୍ତା ହେଲା ଯେ ଆପଣମାନେ ସେ ଭିଡିଓରେ ଦେଖୁନ୍, ତାପରେ ଆଗକେ ଜାନିଯିବେ। ତ ଦେଖଲେ, ଡେକ୍ ତଲେ ଥାଇକରି ସେ ଡେକ୍ ପଡ଼ିଗଲା, ଖଣିଆ ଟଣିଆ ହେଇଯାଇଛନ୍ ବୋଲି ଦେଖବାକେ ମିଲିଛେ। ତ ସେଥିର୍ଲାଗି କହେସିଁ, କୀର୍ତ୍ତନ ଦେଖି ଯାଉଛ, ସତର୍କରେ ଦେଖି ଯାଉନ୍। କୀର୍ତ୍ତନ ଦେଖି ଯାଉଛ, ଜାଗା ବି ସତର୍କରେ ରହୁନ୍। ହେଲେ ଆଁଖ୍ ମରା ଲାଇନ୍ ମରା ଏଇ ଧନ୍ଦା ନି କର, ନାଇଁ ହେଲେ ଚଟି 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 ଛିଡ଼ି ଦେଇଛି ପୁରା ମହା। ତାର୍ ଗୁଟେ ଜାଗାରେ ଏନ୍ତା ଘଟଣା ନି ଘଟବାର, ହେଲେ ମଝିରେ ସେଟା ବି ଏନ୍ତା ଡକାୟତ ଭଳି ଆସିକରି କାଣା କରୁଛନ୍ ଯେ ସେ ଭିଡିଓଟା ବି ଟିକେ ଦେଖିନଉ। କାର ଘର ରେ ଏଟା? ଚଲ, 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 ଚଲ। କାଣା କରୁଛ ଓଟା? ଏ ବୁଆଗୋ, ଛୁଆ ଚୋର ପଲେଇ ଆଇଲା ଭଲିଆ ଦିଶୁଛେ। ଯେନ୍ ଭଲିଆ ଆସୁଛେ ଆର୍ କାଣା କାଣା କରୁଛେ କିଛି ଜଣା ନାଇଁ ପଡ଼ବାର୍। ବନ୍ଧୁମାନେ, କାଣା କରୁଛନ୍ ଯେ ଆପଣମାନେ ହିଁ ଦେଖିକରି ବୁଝି ପାରୁଥିବେ। ତ ସୁନିତା ଦିଦି କୀର୍ତ୍ତନ କରୁଥିସନ୍ ଆଉ ତାକର୍ ଯେ ନାଚୁ ମାନେ କେନ୍ ଭଲିଆ ନାଚୁଛନ୍ ଯେ ସେଟା ଟିକେ ଦେଖିନଉନ୍। ଖପାକଡ଼ି ଖପ୍, ଖପାକଡ଼ି ଖା। କେନ୍ ଭଲିଆ ଗୀତ ଗୁଆଯାଉଛେ ଆର୍ କେନ୍ ଭଲିଆ ନାଚୁଛନ୍ ଯେ କିଛି ଜଣା ନାଇଁ ପଡ଼ବାର୍। ସୁନିତା ଦିଦିକେ ଇ ଲୋକମାନେ ବରବାଦ କରବେ ଭଲିଆ ଲାଗୁଛେ ବନ୍ଧୁମାନେ। ବନ୍ଧୁମାନେ, ସୁନିତା ଦିଦି ତାକର୍ ସୁନ୍ଦର ଭଜନଟେ ଆପଣମାନେ ଶୁନୁନ୍, ତାପରେ ଆଗକେ ବଢ଼ମା। ଘଣ୍ଟ ବାଜେ, ଶଙ୍ଖ ବାଜେ, ବାଜେ କରତାଳି। ତ ଶୁନଲେ ଏଇ ଭଲିଆ କିଛି ଥିଲା। ତ ଆଉ ଗୁଟେ ଭିଡିଓ ଦେଖୁନ୍। ହରେ କୃଷ୍ଣ, ହରେ କୃଷ୍ଣ, ହରେ ଦେଖଲେ, ଇ ଭଲିଆ ବଜାବାର କଥା। ହେଲେ ନାଇଁ, ଗୁବୁ କାଡ଼ା କିଚକି ଚାକଡ଼ି। କାଣା କରୁଛନ୍ ଆଜିକାଲି ଜଣା ନାଇଁ ପଡ଼ବା ବନ୍ଧୁମାନେ। ତ ଆଜିକାଲି କୀର୍ତ୍ତନ କୀର୍ତ୍ତନ ଭଲିଆ ନାଇଁ କରବାର୍ ନ, ସବୁ ବରବାଦ କରି ଚାଲିଛନ୍। ଆଉ ଆପଣମାନେ ବି କାଣା ଭାବୁଛନ୍ ଯେ ସେଟା ବି ଟିକେ କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଗୁଟେ ଭିଡିଓ ଦେଖାମି, ତାର୍ ନାଁ କାଣା ଯେ ନାଇଁ ଜାନବାର୍, ହେଲେ ପଇସା ବର୍ଷା ହେଇଯାଉଛେ। ହଁ ବନ୍ଧୁମାନେ, ଆପଣ ଭିଡିଓ ଛନେ ଦେଖୁନ୍। वो अलग ही लेवल का बंदा था। ଇହେ ବୁଆଗୋ, ଇ କାରଣ ଲାଗି ଉଦଲିଆ ପଲେଇ ଯାଉଛନ୍, ଫସେଇ କରି ଘିଚି ନଉଛନ୍ ଲୋକମାନେ। ଏନ୍ତା ଯଦି ପଇସା ମିଲବା, ଲୋକ୍ କାଁ କଲା ଯେ କାଣା କରି ଯିବେ, ସେଥିର୍ଲାଗି କୀର୍ତ୍ତନ ନଚଉଛନ୍ ମାଇଝି ମାନକେ। ତ ଭିଡିଓଟା ଏତେ ଥିଲା, ଆଉ ବେଶୀ କିଛି ନାଇଁ କରି ଭିଡିଓ ଶେଷ କରୁଛେଁ। ଭିଡିଓ ଟିକେ ଯଦି ଭଲ ଲାଗିଥିବା, ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ନେକ୍ସଟ ଭିଡିଓରେ ଭେଟମା, ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବା ଆର୍ ସେୟାର କରବା, ସବସ୍କ୍ରାଇବ ଗୁଟେ ବଢ଼େଇ ଦେବା।